ମାଗୋ ଜନମ ଦେଇ ମତେ କରମ ତ ଦେଇଛୁ। ଇ ଜଗତକେ ପାଲୁଛୁ ତୁହି ଗୋ ମା। ଇ ଛଉ ତୋରେ ଢାପି ରଖିଥିବୁ ତୁଇ ପର ତୋର ତଲେ ଗୋ। আগো মোর মা মেটাকানি। ମାତା ଆଦି ଶକ୍ତି ମାୟା ସଜି ଗୋ। ମାତା ଆଦି ଶକ୍ତି ମେଟାକାନି ମା। ଇ ତୋର ଗମ୍ଭୀରାରୁ ବାହାରି ମା। ଗମ୍ଭୀରାରୁ ବାହାରି। ନୁହେଁ କାଏଁ ତୁଇ ଦୁର୍ଗା ଦେବୀ, ମୋର୍ ବେଲକେ ହେଉଛୁ ଭାବି। ନୁହେଁ କାଏଁ ତୁଇ ଦୁର୍ଗା ଦେବୀ, ମୋର୍ ବେଲକେ ହେଉଛୁ ଭାବି। ନୁହେଁ କାଏଁ ତୁଇ ସେ ମଙ୍ଗଳା, ମୋର୍ ବେଲକେ ହେଉଛୁ ହେଲା। ଡାକୁଛେଁ ମୁଇଁ ମୁଡ଼ିଆ ମାରି କରି ମା। ଡାକୁଛେଁ ମୁଇଁ ମୁଡ଼ିଆ ମାରି କରି ଗୋ ମା। ବାବୁରେ, ଇ ତୋର ଗମ୍ଭୀରାନୁ ବାହାରି ମା। ଗମ୍ଭୀରାନୁ ବାହାରି। ବାବୁରେ, ସଖା, କେନ୍ତା କଥାଟେ ଅଛେ? ହେଁ? ମାଗୋ ତୁଇ ଯେବେ ଦୟା ନାଇଁ କରବୁ ଅଭୟା। ସଖା, ତୁଇ ଯେବେ ଦୟା ନାଇଁ କରବୁ ଅଭୟା, ଆରେ ମହତ ମୋର୍ ଯିବା ସରି। ଆରେ ହିନି ମାନେ ଯଦି ପକାବାର ଥିଲା ମତେ ଡାକି ଆନଲୁ କାଏଁ କରି? ତୁଇ ଯେବେ ଦୟା ନାଇଁ କରବୁ ଅଭୟା, ମହତ ମୋର୍ ଯିବା ସରି। ଅପମାନେ ଯଦି ପକାବାର ଥିଲା ମତେ ଡାକି ଆନଲୁ କାଏଁ କରି? ଡାକୁଛେଁ ମୁଇଁ ମୁଡ଼ିଆ ମାରି କରି ମା। ଡାକୁଛେଁ ମୁଇଁ ମୁଡ଼ିଆ ମାରି କରି ଗୋ ମା। ସଖା, ଇ ତୋର ଗମ୍ଭୀରାନୁ ବାହାରି ମା। ଗମ୍ଭୀରାନୁ ବାହାରି। ସଖା ହୋ, ଆର୍ ଗୁଟେ କଥା କାଣା ଯେ ମା ଆକ୍ଚୁଆଲି ମା ଜାନବା ପୁତ୍ରର କଥା, ପୁଅ ଝିଅର କଥା ମା ଜାନସି। ନାଇଁ କେଁ? କେନ୍ତା ଅଛେ ସଖା? ଯଦି ଗୁଟେ ଛୁଆ ଇ ଡାଣ ଖୁଲିଥି କାନ୍ଦୁଛେ, ହଏ, ତାକର ମା ଯଦି କେନ୍ ଭିତରେ ଥିଲେ ବି ମାର କାନେ ଟପନୁ କେନ୍ତା କରି ଯିବା ଆସସି। ହାଁ? ତେଣୁକରି ବାବୁରେ, କାଣା ଅଛି? କାହିଁ ଲାଗି ବାସି ଯେ ମା ସିନା ଜାନେ ପ୍ରସବର କଥା, ନାଇଁ କି ନି? 10 ମାସ 10 ଦିନ ଯେନ୍ ମା ଜନମ କରିଥିବା ସେ ଜାନିଛେ। ନାଇଁ କେଁ? ଇ ଛୁଆ କାନ୍ଦୁଥିଲେ ମା କେଚିଆସି, ଛୁଆ କାନ୍ଦୁଥିଲେ ମା କେଚିଆସି, ଲୁହ ପୁଛେ କାନି ଧରି। ଆରେ ମୋର୍ ଯୁଗ ଯଦି ତତେ ନାଇଁ ଚିଆଁଲା, ମୋର୍ ମା ହେବୁ କାଏଁ କରି? ଛୁଆ କାନ୍ଦୁଥିଲେ ମା କେଚିଆସି, ଛୁଆ କାନ୍ଦୁଥିଲେ ମା କେଚିଆସି, ଲୁହ ପୁଛେ କାନି ଧରି। ଛୁଆ ଯଦି ମାକେ ନାଇଁ ଚିଆଁଲା, ତାର ମା ହେବା କାଏଁ କରି? ସଖା ହୋ, ଛୁଆ କାନ୍ଦୁଥିଲେ ମା କେଚିଆସି, ଲୁହ ପୁଛେ କାନି ଧରି। କାହିଁ ଲାଗି? ଖଟ ପଲଙ୍କରେ ସଜ ସୁପାତିରେ ଶୋଇଛୁ ଲଗାଇ ପଙ୍ଖା। ସରି ହେବ କିରେ ଗଳ୍ପଧାରୀ କୁଲ, କାନି ପଣତର ଧୋକା। ମା ମାନେ, ମା ମାନଙ୍କର ଯେନ୍ କାନି ପଣତ ଧୋକା ଟିକେ ଆଜିକାଲିର କୁଲର ଏସି ଆଜ୍ଞା ମାନେ କାମ ନାଇଁ ଦି। ହଁ ଆଜ୍ଞା। ଠିକ୍ ଅଛେ, ଠିକ୍ ଅଛେ ଆଜ୍ଞା, ଆଜ୍ଞା। ଆଜ୍ଞା ମାନେ, ମା ମାନେ ଗୋ, ଖଟ ପଲଙ୍କରେ ସେଜ ସୁପାତିରେ ଶୋଇଛୁ ଲଗାଇ ପଙ୍ଖା, ସରି ହେବ କିରେ ଗର୍ଭଧାରୀ କୁଲ, କାଣି ପଣତର ଧୋକା। ଯେନ୍ ମା ଉଦା କରେ ଶୁଇକରି ସୁଖା କରେ ଶୋଇଥିଲା, ସେ ସିନା ଜାନସି ସେ ମାର କଥା। ମା ମେଟା କାନି ସିଓର ଶୁନବେ। ହାଁ? ତେଣୁକରି ବାବୁରେ, କାଣା ଅଛେ? ଏ ଛୁଆ କାନ୍ଦୁଥିଲେ ମା କେଚିଆସି, ଲୁହ ପୁଛେ କାନି ଧରି। ପଣତ ଛାଇ ସୁଖ ଦୁଃଖ ଦୁନିଆର ଆସରା ସେହି। ହଏ, ହଏ, କେନ୍ତା ଅଛେ ସଖା? ଏ ଛୁଆ କାନ୍ଦୁଥିଲେ ମା କେଚିଆସି, ଏ ଲୁହ ପୁଛେ କାନି ଧରି। ସେ ଛୁଆର ଦୁଃଖ ଯଦି ମାକେ ନାଇଁ ଚିଆଁଲା, ତାର ମା ହେବା କାଏଁ କରି? ଛୁଆ କାନ୍ଦୁଥିଲେ ମା କେଚିଆସି, ଲୁହ ପୁଛେ କାନି ଧରି। ଆର୍ ଛୁଆର ଦୁଃଖ ଯଦି ମାକେ ନାଇଁ ଚିଆଁଲା, ତାର ମା ହେବା କାଏଁ କରି? ସଖା ହୋ, ସେ ମାକେ ଆମର ଗୁରୁ ଦଣ୍ଡ ମହର୍ଷି କାଁ ବୋଲସନ୍ ଜାନିଛ? ହାଁ? ଏ ବିପିଣ୍ଡାକେ ମୁଡ଼ିଆ ମାରି କରି ଗୋ। ଏ ବିପିଣ୍ଡାକେ ମୁଡ଼ିଆ ମାରି କରି ମା। ଏ ତୋର ଗମ୍ଭୀରା ନୁଆ ବାହାରେ ମା। ଗମ୍ଭୀରା ନୁଆ ବାହାରେ। ସଖା ହୋ, ମାମେଟା କାନି ନି ଶୁନଲେ କାଁ ବୋଲଛେଁ? ଶୁନବେ। ହାଁ? ଶୁନବେ, ଶୁନବେ। ଶୁନବେ। ଗୁଟେ କଥା, କେନ୍ତା ଅଛେ? ହେ ମାମେଟା କାନି ମାଗୋ କରୁଅଛେଁ ମୁଇଁ ଦଇନି ଗୋ। ଏ କେନ୍ତା ମୋର୍ ଡାକ୍ ନାଇଁ ଶୁନୁଛୁ? ସଖା ହୋ। ମୋର୍ ଗୁଠି ବି ହେନ୍ତା ସାଙ୍ଗ ଥିଲା ମୋର୍। ହେନ୍ତା କାଁ? ହଏ, ହଏ। ଇ ମା, ମାମେଟା କାନି କରୁଅଛେଁ ତୋତେ ଦଇନି, କେନ୍ତା ତୁଇ ଗୋ ନାଇଁ ଶୁନୁଛୁ? ମାଗୋ ଆଦି ଅରୂପା ତୋର, ଏ ଶୁନୁ ଘାଏ ମୋର୍ ଡକା। ମାଗୋ ଆଦି ଅରୂପା, ଶୁନ ଘାଏ ମୋର୍ ଡକା। ସଖା ହୋ, ମୁନ୍ଦାର ମାଲିକ କାଇଁଟା ଭାବୁଛୁ, ମୋର୍ ବେଲକେ କାଇଁ ମୌନେ ରହୁଛୁ? ମୋର୍ ଡାକ୍‌କେ କେନ୍ତା ନାଇଁ ଶୁନୁଛୁ? ମାଗୋ ମାମେଟା କାନି କରୁଅଛେଁ ତୋତେ ଦଇନି ଗୋ। ମୋର୍ ଡାକ୍‌କେ କେନ୍ତା ନାଇଁ ଶୁନୁଛୁ? ହଁ, ଏଟା ଗାଉଛେଁ ଆଜ୍ଞା। ଗାଉଛେଁ, ଗାଉଛେଁ ଆଜ୍ଞା, ଗାଉଛେଁ, ଗାଉଛେଁ। ଗାଏମା ଆଜ୍ଞା। ଠିକ୍ ଅଛେ। ନାଇଁ ଦେଇପାରେ ରକତର୍ ଧାରେ ଗୋ ଫୁଲ୍ ଗୁଟେ ମୁଇଁ ଚଢ଼ାମି। କାଣା ପାଏମି, କାଣା ତତେ ଦେମି, ମୁଇଁ କାଇଁ କିଛି ନାଇଁ ଜାନି। ନାଇଁ ଦେଇପାରେ ରକତର୍ ଧାରେ ଗୋ ଫୁଲ୍ ଗୁଟେ ମୁଇଁ ଚଢ଼ାମି। କିଛି ନାଇଁ ଜାନି କେନ୍ଟା ଦେମି ଗୋ, ମା ବୋଲି ଡାକୁଥିମି। ମାଗୋ ଆଦି ଅରୂପା, ଗାଏ ଶୁନ୍ ମୋର୍ ଡକା। ମାଗୋ ଆଦି ଅରୂପା ମା, ଗାଏ ଶୁନ୍ ଗୋ ଡକା। ସଖା ହୋ, କେନ୍ତା ଅଛେ? କେଡ଼େ ବିକୁଲେ ଡାକୁଛେଁ ତୋତେ, ନାଇଁ ଶୁନୁଛୁ ଡକା ହକାକେ ଗୋ। ମାନସିଂ ବୋଇଲେ ତୁଇ ସତେ ମୌନେ ରହିଛୁ। କେଡ଼େ ବିକଲେ ଡାକୁଛେଁ ତୋତେ, ନାଇଁ ଶୁନୁ ମୋର୍ ଡକା ହକାକେ ଗୋ। ମାନସିଂ ବୋଇଲେ କାଏଁ ଯେ ମୌନେ ରହିଛୁ? ସଖା ହୋ, ମା ନାଇଁ ଶୁନଲେ, ମା ଶୁନଲେ ବି ଶୁନଲେ, ନାଇଁ ଶୁନଲେ ବି ଶୁନଲେ। କାହିଁ ଲାଗି ଯେ ଇ ସଂସାରର କଥା, ହେଁ? ହେଁ? ହରବର ଟିକେ ନାଇଁ ହୋ ଆଜ୍ଞା। ହେ, ହେ। କହେମା, କହେମା। ତେଣୁକରି କେନ୍ତା ଅଛେ ଯେ ଇ ସଂସାରଟା ଜଞ୍ଜାଳ ଜାଳ ରୂପିଣଂ କାଳ ରୂପିଣଂ ଧୀବରା। ସଂସାର ସିନ୍ଧୁ ରୂପିଣଂ ମୀନ ରୂପିଣଂ ମାନବା। ହେଁ? ଆର୍ ଗୁଟେ କଥା କାଣା ଅଛେ ବାବୁରେ, ଘୃତ ଖାଇବାକୁ ଯଦି କ୍ଷୀର ଖାଇବାକୁ ଇଚ୍ଛା ନାହିଁ, ହେଁ? ମଦ ପିଅ ନାହିଁ କେବେ। ମୈତ୍ର ଭାବ ଯଦି ତୁମକୁ ଜଣା ନାହିଁ, ଶତ୍ରୁ ହୁଅ କାହିଁ ତେବେ ହୋ। ହେଁ। ତେଣୁକରି ବାବୁରେ, ଆମେ ଯଦି କ୍ଷୀର ଖାଇବାକେ ଲାଜେ ହଉଛୁଁ, ମଦ କାଁ ହେଲା ଯେ ପିମା? ନାଇଁ କାଁ? ବାବୁରେ, ତେଣୁକରି କାଁ ହେଇଛେ? ଅତି ଗର୍ବେ ହତ ଲଙ୍କା, ଅତି ମାନେ ଚ କୁରୂରବା, ଅତି ଦାନେ ବଳି ବଦ୍ଧ ପାତାଳକୁ ଗଲା। କେନ୍ତା ବାତରେ ଅଛେ? ହାଁ? ମୋର ମୋର ବୋଲି ମାରୁଛୁ ମଜାରେ, ଟାକିଥା ପାଏବୁ ସଜା। ନାଇଁ କାଁ? ମୁଇଁ ମୁଇଁ ବୋଲି ମାରୁଛୁ ମଜାରେ, ଟାକିଥା ପାଏବୁ ସଜା। କେନ୍ତା ବାତରେ ଅଛେ? ଆରେ କାହାର କଥା ମାନି ଦେଖାଉ ଫୁଟାନି, ଦେଖାସୁ ଫୁଟାନି ରେ, ଦେଖାସୁ ଫୁଟାନି। ବାବୁରେ, ଆମେ କାହାର କଥା ନାଇଁ ମାନଲେ, ଆମେ ଆକ୍ଚୁଆଲି ଗର୍ବ ନାଇଁ କରି ପାରୁ ମା ମାନେ, ଆଜ୍ଞା ମାନେ। କିଏ ଜଣେ ଶିଖାବାର ଲାଗି ଆମେ ଗର୍ବ କର୍ମା, କିନ୍ତୁ ଗର୍ବ ଗଞ୍ଜନ ଭଗବାନ, ଗର୍ବ କାହାର ନାଇଁ ସହନ। ହେଁ? ଏ କାହାର କଥା ମାନି ମାରୁଛୁ ଫୁଟାନି, ମାରୁଛୁ ଫୁଟାନି, ମାରୁଛୁ ଫୁଟାନି। ରେ ମୂଢ଼ ମନା, କାଁ ବୋଲୁଛୁ? ଏ ମର୍ନୁ ଜଗତେ ନାଇନ ଆର ରଜା ରେ, ଏ ପାଇବୁ ଦିନେ ତୁଇ ସଜା। କାହା ଲାଗି ମୋର ମୋର ବୋଲି ମାରୁ ମଜା ରେ, ପାଇବୁ ଦିନେ ତୁଇ ସଜା, ଟାକିଥା ପାଇବୁ ଦିନେ ତୁଇ ସଜା। ବାବୁରେ, କେନ୍ତା ହେଲା? ଦ୍ୱାପର ଯୁଗର କଥା ଗୁଟେ ମନେ ପଡୁଛେ। ଆରେ ମୂର୍ଖ ଦୁର୍ଯ୍ୟୋଧନ କଲା ଅଭିମାନ, ଏ ମୁଇଁ ତ ଚକ୍ରବର୍ତ୍ତୀ ବୋଲି କରି ରେ, ସତେ ମୁଇଁ ଚକ୍ରବର୍ତ୍ତୀ ବୋଲି। ତାର ଭାଇ ସବେ ମଲେ ତାର ଆଗେ, ଅତି ଗରବ କରି କରି ରେ, ମନ ତୁଇ ବି ହେନ୍ତା ହେବୁ ମରି। କାହା ଲାଗି ମନ ଏତେ ଟେକଟାଣ, କାହା ଲାଗି ମନ ଏତେ ଟେକଟାଣ, ଏତେ ଟେକଟାଣ, ଏତେ ଟେକଟାଣ। ବାବୁରେ, ଏ ସମୀର ଲେଖିଛେ ଇ ଗୀତର ମଜାରେ, ପାଇବୁ ଦିନେ ଇ ସଜା। ମୋର ବଲ ବୋଲି, ମୋର ମୋର ବୋଲି ମାରୁଛୁ ମଜା ଯେ, ପାଇବୁ ଦିନେ ଇ ମଜା। ବାବୁ। ହଁ, ହଁ। ଇଟା ସେ ଆମର ମକ୍ସା ବୁଢ଼ା। ହଏ, ହଏ, ହଏ। ଚାନ୍ଦମୁଡ଼ିଆ ବାଇଟେ ବଜାମା। ହଁ, ହଁ, ହଁ। କେନ୍ତା ବାତରେ? ତାର ପଟରେ ବଜାମା। ହଁ, ହଁ। ବାପା ରେ, ସର ବାବୁ। ଆଜ୍ଞା ମୋର୍ ଖୁସ୍ ହେଇକରି ଭାରତୀୟ ମୁଦ୍ରା କିଛି 50 ଟଙ୍କା। ମାମୁଁ, ଆମର୍ ମାମୁଁ ଖୁସ୍ ହେଇକରି ଭାରତୀୟ ମୁଦ୍ରା କିଛି ପ୍ରଦାନ କରିଛନ୍। ତାଙ୍କର ଚଳା ପଥରେ ମା ମେଟାକାନୀ ପୁଷ୍ପବୃଷ୍ଟି କରନ୍ତୁ, ବୋଲନ୍ତି ଏକବାର। ଆଉର୍ ଥରେ ଏକବାର, ଆଉର୍ ଥରେ ଏକବାର। ହଁ। ତେଣୁକରି କଥା ଅଛେ କାଣା ସଖା ହୋ, ଯେ ଯାହା କରୁଛୁ ଲେଖା ହଉଛେ ରେ, ଦିନେ ଦେଖବେ ଲୁକେ। ହଁ, ହଁ। ଲୁକି ଲୁକି କରି ଯେତେ କାମ କଲେ ବି ଲୋକ୍ ଦେଖୁଛନ୍। ହେଲେ ଆଜି ଆଜ୍ଞା ମାନକୁ ମୁଇଁ ମୋର୍ ଗୁରୁ ଆଜ୍ଞାଙ୍କର ଦୟାରୁ ଶିକ୍ଷାଟେ ଦେମା ଆଜ୍ଞା। ତେଣୁ ସେନ୍ତା କେନ୍ତା ପତ୍ରେ ଦେମା? ମା ନମସ୍ତେ। ହଁ, ହଁ। ଏନ୍ତା ମା ମାନଙ୍କର, ହଁ, ହଁ। ଆମର ବି ମା ସେଟା। ସେ ମାଙ୍କର ସବୁବେଳେ ଏ ରାଧାକୃଷ୍ଣଙ୍କର ଭକ୍ତି ତାଙ୍କର ହୃଦୟରେ ଜାଗରିତ ହଉ ଏବଂ ଏ ରାଧାକୃଷ୍ଣ ତାହାଙ୍କୁ ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି କରନ୍ତୁ, ସ୍ୱଦେହରେ ସେ ବୈକୁଣ୍ଠ ଯାଆନ୍ତୁ, ଏହା ଆମର ପ୍ରାର୍ଥନା। ବୋଲୋ ଆନନ୍ଦେ ଏକବାର, ଆଉର୍ ଥରେ ଏକବାର, ଆଉର୍ ଥରେ ଏକବାର। ତେଣୁକରି ବାବୁରେ, ଆଜି ନାରୀ କାହିଁକି ସଶକ୍ତିକରଣ? ଆମେ ମୁନୁଷ ମାନେ ଆଜ୍ଞା ମାନେ କିଛି କ୍ଷୁଦ୍ର ମାତ୍ର, କିନ୍ତୁ ଇ ନାରୀର ଲାଗି ଜଗତ ଚଲୁଛେ। ନାରୀ ହଉଛି ଶକ୍ତି, ନାରୀ ହଉଛି ମହାନ, ନାରୀ ହଉଛି ଆମର ପୁରୁଷ ଜୀବନର ଶକ୍ତି। କଳିଯୁଗ ନାରୀ ନୁହନ୍ତି କାହାରି। ହେଟା ନାଇଁ ସେ ରେ ବେଟା। ଯେଟା କରି ହେତେ ଷ୍ଟୋରି ବେଲା। ହେନ୍ତା ନାଇଁ ସେ। କେନ୍ତା ବତରେ ଅଛେ? ଦିନେ ନେ ପାରୁଛୁ ନାମ ଧରି। ଏ ଦିନେ ନେ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସିରି। କେନ୍ ନାମ ନାଇଁ ଧରବାର୍? ସେ କଥା କହେମା। ମା ମାନେ, ତୁମକୁ ଜୁହାର କରୁଛେଁ ଗୋ ମା ମାନେ, ଗୁଟେ କଥାଟେ ଶୁନ, ଗୁଟେ ଶିକ୍ଷା ଗୁଟେ ଶୁନ। ଯେ ଆଜିର୍ ଯୁଗରେ ମୁଇଁ ଗୁଟେ ପୁଅ ତୁମର, ମୁଇଁ ବି ହେ କର୍ମ କରୁଛେଁ, ଆର୍ ମାନେ ବି ଇ କର୍ମ ମାନେ କରୁଛନ୍। ଆର୍ ଆଜ୍ଞା ମାନେ ସମସ୍ତେ, ଆଜ୍ଞା ମାନଙ୍କୁ ମୋର ଜୁହାର ହେ, ଯେ ଆଜ୍ଞା ମାନେ ଆମେ ସମସ୍ତେ ମିଶିକିରି ଇଟା କରୁଛୁଁ। ନାଇଁ କି ନି ଆଜ୍ଞା? ଆଜ୍ଞା। ଆଜ୍ଞା। ଟିକେ ଆଜ୍ଞା। ଠିକ୍ ଅଛେ ଆଜ୍ଞା। ଠିକ୍ ଅଛେ। ଠିକ୍ ଅଛେ, ଠିକ୍ ଅଛେ। ତେଣୁକରି ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ଦିନେ ନାଇଁ ପାରୁଛୁ ନାମ ଧରି, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସିରି, ଦେଲୁ ପାସିରି। ଆରେ ମୂଢ଼ ମନ ହେସୁ ଧନ ଧନ, ହେସୁ ଧନ ଧନ, ହେସୁ ଧନ ଧନ। ଆରେ ମୂଢ଼ ମନ ହେସୁ ଧନ ଧନ, ହେସୁ ଧନ ଧନ, ହେସୁ ଧନ ଧନ। ସଖା, ଆରେ ମୂଢ଼ ମନ ହେସୁ ଧନ ଧନ। କାହିଁଥି ଲାଗି ଜାନଛୁ? ଗର୍ବର୍ ଲାଗି। ଅତି ଗର୍ବ ହତ ଲଙ୍କା। ହଁ, ହଁ। ତେଣୁକରି ବାବୁରେ, ଏ ତୁଇ ତୋର ଭାଇକେ ହେସୁ ଭଗାରୀ, ତୁଇ ତୋର ଭାଇକେ ହେସୁ ଭଗାରୀ ରେ, ସବୁ ଦେଲୁ ପାସିରି। ଏ ଦିନେ ନାଇଁ ପାରୁଛୁ ନାମ ଧରି, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସିରି, ଦେଲୁ ପାସିରି। ସଖା ହୋ, ତୁଇ ତୋର ଭାଇକେ ହେସୁ ଭଗାରୀ। ଆଜ୍ଞା ମାନେ, ଯେନ୍ ଆଜ୍ଞା ମାନେ ପଢ଼ିଥିବେ, ଆଜିକାଲି ତ କମନ ଜିନିଷ ପଢ଼ା କଥା ହେ। ପୁରାଣ ଶାସ୍ତ୍ର ଉପରେ ଯେନ୍ ଆଜ୍ଞା ମାନେ ଜାନିଥିବେ, ମହାଭାରତର କଥା ଗୁଟେ ମନେ ପଡ଼ସି। କେନ୍ଟା? କୁରୁ ଏବଂ ପାଣ୍ଡବର କଥା। ଯେ ଧୃଷ୍ଟରାଷ୍ଟ୍ର ଏବଂ ପଣ୍ଡୁ ଆର୍ ବିଦୁର। ହେଁ? ତାପରେ ଇ ଆମର ଯେନ୍ଟା କି ଦାସୀପୁତ୍ର ବଏଲେ ତିନଟା ଭାଇ ଥିଲେ। ହେଁ? କେନ୍ତା ବତରେ? ଯେ କୁରୁ ରଜା ହେଇଥିଲା କିଏ? ଦୁର୍ଯ୍ୟୋଧନ ଅଭିମାନ କରିଥିଲା, ତାର ଭାଇକେ ହେଲା ଭଗାରୀ। କେନ୍ତା ବତରେ ହେଲା? ଯେ ପାଣ୍ଡବମାନଙ୍କୁ ଭଗାରୀ ହେଇକରି ସେ ଶୁଚିମୁନ ଅଗ୍ରେ ବି ତମକୁ ଜାଗା ନାଇଁ ଦିଏ ବଏଲା, 14 ବର୍ଷ ତାହାକୁ ବନବାସ ପଠାଲା। ହେଲେ ଶେଷେ ପରିଣାମ କାଣା ହେଲା ବାବୁରେ? ସେ ଜିନିଷଟା ଆଜି ନୀତି ଶିକ୍ଷା ଉପରେ ଆମର ଇ ମର୍ତ୍ତ୍ୟମଣ୍ଡଳୀରେ, ଇ ମାନବ ସମାଜରେ ସେଟା ପ୍ରତ୍ୟାବର୍ତ୍ତନ କରୁଛେ। ହଁ। ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ଅର୍ଜୁନ, ଏ କୃଷ୍ଣଙ୍କୁ ଅର୍ଜୁନ ବୁଝେଇଥିଲେ ଯେନ୍ତା କି ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ହେଁ? ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତାଃ, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ବାବୁରେ, ତେଣୁକରି ତୁଇ ତୋର ଭାଇକେ ହେସୁ ଭଗାରୀ, ସେ ନୀତି ଶିକ୍ଷାକେ ଆଜି ମାନବ ସମାଜରେ ଆମେ ବି କରୁଛୁଁ, ନିଜର ଭାଇକେ ଆମେ ଶତ୍ରୁ କରୁଛୁଁ। ଆର୍ ଗୁଟେ କଥା କେନ୍ତା ପାସରି ଦଉଛୁଁ, କେଣେ ଦୁଃଖେ ମା ବୁଆ ଜନମ କଲେ ତାହାକୁ ନେ ପାରୁ ଚିହ୍ନି ରେ, ମୂଢ଼ ତାହାକୁ ନେ ପାରୁ ଚିହ୍ନି। କେଣେ ଦୁଃଖେ ମା ବୁଆ ଜନମ କଲେ ଏ ତାହାକୁ ନେ ପାରୁ ଚିହ୍ନି ରେ, ମୂଢ଼ ତାହାକୁ ନେ ପାରୁ ଚିହ୍ନି। ଗରଭଧାରୀ ମାକେ ଘରୁ ତଡ଼ି ଦେସୁ, ନାଇଁ ଦେଉଥିର ପାନି ରେ, ମୂଢ଼ ନାଇଁ ଦେଉଥିର ପାନି। ବାବୁରେ। ଆଜକାଲ କେହେନେ ପଚରାବାର ନ। ହଁ, ହଁ। ନିଜର ମା ବୁଆକେ। ହଁ, ହଁ। ନିଜର ମା ବୁଆକେ କହୁଛନ୍ ବୁଢ଼ା ବୁଢ଼ୀ। ଯେ କେନ୍ ବତରେ କହେସନ୍, ଯେତେବେଳେ ଏକରୁ ଦ୍ୱିତୀୟ କରିଦେବେ ମା ବୁଆ, ଯେତେବେଳେ ବୟସ ତାଙ୍କର ଖସି ଯିବା, ହେଁ? ମା ବୁଆ ପଦ ଭୁଲି ଯିବେ। ବୁଢ଼ା ବୁଢ଼ୀ ଆଜି ଖାଇଲନ କି ନେଇ ଅମକାର ମା ବଲସନ୍। ଏ ବାବୁ, ଏ ବାବୁ, ଏ। କହେସନ୍ କି ନି? ଏ ନମ୍ବର। ହେଲେ ମା ଯେନ୍ ଜନମ କରିଛେ। ମୁଇଁ ତ ବିହା ନି ହେବାର ତେ। ହଁ, ହଁ। ବିହା ନି ହେଇକି ମ୍ୟାରେଜ ନି ହୋଇ। ହଁ, ହଁ। ବେଲେ ଉଠିଆ ଆନି ପୁଲିସ। ହେନ୍ତା କା? ବେଲେ ସେଥିର୍ ଲାଗି ସେ ମା କେତେ କଷ୍ଟ ଗର୍ଭ ଯନ୍ତ୍ରଣା କରି, ଗର୍ଭ ଯନ୍ତ୍ରଣା ସହି କରି ଆମକୁ ଲାଳନ ପାଳନ କରିଛେ। ଉଦା କରେ ଶୁଇ କରି ସେ ସୁଖା କରେ ଶୁଏଇଛେ ଆମକୁ। ହେଁ? ସେଟା ସେ ନାମରୁ ନାମ ନାଇଁ। ମାତା ଗୁରୁ, ପିତା ଗୁରୁ, ଗୁରୁ ଜ୍ୟେଷ୍ଠ ଭାଇ। ହଁ। ଯାହାର ମା ନାଇଁ, ତାର ନାଁ ନାଇଁ। ମୋର୍ ମା ନାଇଁ ନ ଯେ ମୁଇଁ ସବକେ ବାପା ବୋଲସେ। ହେନ୍ତା କାଁ? ମୋର୍ ମା ନାଇଁ ନ ରେ ବୁଆ। ହେନ୍ତା କାଁ? ସଖା। କେଣେ ଦୁଃଖେ ମା ବୁଆ ଜନମ କଲେ ତାହାକୁ ନି ପାଲୁ ଚିହ୍ନି ରେ, ମୂଢ଼ ତାହାକୁ ନି ପାଲୁ ଚିହ୍ନି। ଗରଭଧାରୀ ମାକେ ଘରୁ ତଡ଼ି ଦେସୁ, ନାଇଁ ଦେଉଥିର ପାନି ରେ, ମୂଢ଼ ନାଇଁ ଦେଉଥିର ପାନି। ମାଇଝିର କଥାକେ ଗାଁରେ ନାଇଁ କାଟୁ, ଗାଁରେ ନାଇଁ କାଟୁ, ଗାଁରେ ନାଇଁ କାଟୁ। ମାଇଝିର କଥାକେ ଗାଁରେ ନାଇଁ କାଟୁ, ଗାଁରେ ନାଇଁ କାଟୁ, ଗାଁରେ ନାଇଁ କାଟୁ। ସଖା, କେଡ଼େ ଦୁଃଖେ ମା ବୁଆ ଜନମ କଲେ ତାହାକୁ ନାଇଁ ପାରଲୁ ଚିହ୍ନି। ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର ପାନି। କିଏ ଜମି ବାଡ଼ି ସିନେ ଭାଗ କରସି ଆଜ୍ଞା ମାନେ। ଆଜିକାଲି ଲୋକ ଯଦି ଯୁଡ଼େ ପିଲା ହେଇଛନ୍, ବୁଢ଼ା ଦିନା ଚାରେ ଥିବା ତାର ଖାଇବାର ଲାଗି। ମା ବୁଆ ଇଥର ଯିବେ କାଁଜେ ତାକର୍ ନିକ, ଆର୍ ଦିନା ଦୁଇ ଅଛେ ନାଇଁ ଗାଁ। ମା ଖାଇବା ମାସେ ତୋର ଘରେ, ବାପା ଖାଇବା ମାସେ ମୋର ଘରେ। ହଁ, ହଁ। ନା ଭାଗ କରୁଛନ୍। ଜମି ବାଡ଼ିକେ କାନ କିଏ ଭାଗ କରସି? ନାଇଁ କାଁ? ଜମି ବାଡ଼ିକେ କାନ କିଏ ଭାଗ କରସି? ମା ବୁଆକେ ଭାଗ କରୁଛନ୍ ଲୋକ। ଆଜ୍ଞା ମାନେ, ଏଇ କଥା କରୁଛନ୍ କି ନି? ଗୁଟେ ପିଲା, ଗୁଟେ ଘରେ ଯଦି ମା ବୁଆ 2 ମାସ ଖାଇଲେ, ଆର୍ ଗୁଟେ ଘରେ 2 ମାସ ଖାଇବେ ବୋଲି ସେମାନେ କେବକି ଯିବେ ଯେ ଟାଇମ ହେଲାନ ବୋଲୁଛନ୍। ତେଣୁକରି ଆଜ୍ଞା ମାନେ, ସେ ମା ଯେତେବେଳେ ଯାତ୍ରା ହେଇଥିବା, ମାନେ ଗୁଟେ ଜାଗାରେ ଏହି ଯାତ୍ରା ହଉଛେ, ମା ଚିରା ଖନା କଡ଼େ ଫିନ୍ଦିଥିବା ଆଜ୍ଞା, ଛେଲି ଗୁହାଲେ। ଆଜିକାଲି ତ ଇନ୍ଦିରା ଆବାସ ସମସ୍ତଙ୍କୁ ଦେଲାନ। ଇନ୍ଦିରା ଆବାସ ଘରରେ ହାତୁ ଲଗେଇ କରି ବିଲ୍ଡିଂ ପକା ବନେଇ କରି ଆମେ ଶୁଉଛୁଁ। ହେଲେ ମା ବୁଆକେ ଆମେ କେନ୍ ଜାଗାନେ ଜାଗା ଦଉଛୁଁ? ଗାଈ ଗୁହାଲେ, ନା ହେଲେ ଘରର ବାରସୁନାରେ ସେ ଶୁଇବେ ଭିଜି ଟୁଟି କରି। ଆମର ପଶ୍ଚିମ ଓଡ଼ିଶା ସରକାର କେ ଜାଣିଛୁ? ହଁ? ନବୀନ ପଟ୍ଟନାୟକ। ହଏ, ହଏ। ଠିକ୍ ଅଛେ। ତେଣୁ କରି କେନ୍ତା ବାତରେ ଅଛେ? ହଁ। ତ ସେ ମା ଚିର୍ହା କନା ଲୁଗା ଖଣ୍ଡେ ପିନ୍ଧି କରି ଥିବା। ହଗୋ ଓମକାର ବା, ହେ ଶାଢ଼ୀଟା ଘିନଲେ ବଢ଼ିଆ ହେତା ବୋଲେ। ହେଁ? ବହେରାସର ଯାଇକରି ଆମର ଟୁନା ବାବୁ ଘିନି ଦଉଥିବେ, ହେଲେ ମା ବୁଆକେ ପାଲଟନ ଲୁଗାଟେ ବି ନାଇଁ ଦିଅନ୍। କେନ୍ତା ବଦରେ ଅଛେ? ତେଣୁ କରି ମାଇଝିର କଥାକେ ଗାରେ ନାଇଁ କାଟୁ, ଗାରେ ନାଇଁ କାଟୁ, ଗାରେ ନାଇଁ କାଟୁ। ଲୁଗା ଘିନି ଦେସୁ ବାରି ବାରି, ଲୁଗା ଘିନି ଦେସୁ ବାରି ବାରି ରେ, ସବୁ ଦେଲୁ ପାସିରି। ଦିନେ ନେ ପାରୁଚୁ ନାମ ଧରି, ଦିନେ ନେ ପାରୁଚୁ ନାମ ଧରି ରେ, ସବୁ ଦେଲୁ ପାସିରି, ଦେଲୁ ପାସିରି। ସଖା ହୋ, ସେଥିର୍ ଲାଗି ଆର୍ ଗୁଟେ କଥା ଅଛେ କାଣା? ତଲି ବଡ୍ଡା ଖସୁଛେ, ଇ ଉପରି ବଡ୍ଡା ହସୁଛେ। ଉପର ବଡ୍ଡା ତୋର ଦିନକା ଆସୁଛେ। ଆମେ ଆମର୍ ମା ବୁଆକେ ଯେନ୍ତା କରିଥିମା ଆଜ୍ଞା ମାନେ, ଆମର୍ ପୁଅ ଝି ବି ଆମକୁ ହେନ୍ତା କରବେ। ନାଇଁ କାଁ? ଯେ କାଁ ହେଇଛେ? କୁଟୁମର ଜଞ୍ଜାଲେ ଘାଟି ହେଉଛୁ ଯେ ଝୁମୁରା ନାଇଁ ଲାଗେ ତତେ ରେ, ଏ ମୂଢ଼ ଝୁମୁରା ନାଇଁ ଲାଗେ ତତେ। ସତ୍ କଥା ପିଲା। ହଁ, ହଁ। ମୁଇଁ ଯେତେବେଳେ ପ୍ରୋଗ୍ରାମ ନେଇନି, ହଁ, ହଁ। ମୋର୍ କୁଟୁମକେ, ହଁ। ବେଲେ ମୋର୍ ୱାଇଫକେ, ହଁ। 10 ଥର ଫୋନ କରିଛେ। ହେନ୍ତା କାଁ? କେନ୍ତା ଅଛ? କ୍ୟା କରୁଛ ବୋଲି। ହେନ୍ତା କାଁ? ହେଲେ ମା ବୁଆକେ ନାଇଁ ପଚରି। ସ୍ତ୍ରୀ ମାୟା, ଦେବ ମାୟା, ଇନ୍ଦ୍ର ମାୟା, ନାରୀ ମାୟା। कोई भी नहीं पाया। ହେନ୍ତା କାଁ? ସଖା ହୋ। ଏ କୁଟୁମର ଜଞ୍ଜାଲେ ଘାଟି ହେଉଛୁ ଯେ ଝୁମୁରା ନାଇଁ ଲାଗେ ତତେ ରେ, ଏ ମୂଢ଼ ଝୁମୁରା ନାଇଁ ଲାଗେ ତତେ। ତୋର୍ ଛୁଆ ପିଲା ତତେ ହେନ୍ତା କରବେ, ଟାକି ଥାର୍ ଦିନା କେତେ ରେ, ଏ ମୂଢ଼ ଟାକି ଥାର୍ ଦିନା କେତେ। ସେ ବିପିନ ବୋଲେ, ବାବୁରେ, ତୋର୍ ଛୁଆ ପିଲା ତତେ ହେନ୍ତା କରବେ, ଟାକି ଥାର୍ ଦିନା କେତେ? ହେଁ? ଆର୍ ଦିନା କେତେ ଟାକି ଦେଲେ ତୋର୍ ବି ଏନ୍ତା ସମୟ ଆଇବା। ବାବୁରେ, ହେଁ? କେନ୍ତା ଅଛେ? ସେ ମାକେ ତୋର୍ ଛୁଆ ପିଲା ହେନ୍ତା ତତେ କରବେ, ଟାକି ଥାର୍ ଦିନା କେତେ? ଆଁ? ଆରେ ବିପିନ ବୋଲୁଛେ, ହେତା ବୁତି ପଛେ, ହେତା ବୁତି ପଛେ, ହେତା ବୁତି ପଛେ। ସଖା ହୋ, ଏ ତତେ ଯୋଉ ନେବା ପିଟି ମାରି, ତତେ ଯୋଉ ନେବା ପିଟି ମାରି ରେ, ସବୁ ଦେଲୁ ପାସିରି, ଦେଲୁ ପାସିରି। ଏ ଦିନେ ନେ ପାରୁଛୁ ନାମ ଧରି, ଦିନେ ନେ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସିରି, ଦେଲୁ ପାସିରି। ସଖା ହୋ, କେନ୍ତା ଅଛେ? ହାଁ? ନଟବର ରଙ୍ଗାଧର, ଏ ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ସଖା ହୋ, ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ବାବୁରେ, ମଥୁରାରେ ମୁଇଁ ଜନମ ହଇଲି, ମଥୁରାରେ ମୁଇଁ ଜନମ ହଇଲି, ଗୁପ୍ତେ ଗଲି ଗୋପପୁର, ନଟବର ରଙ୍ଗାଧର, ମୁଇଁ ଧୈର୍ଯ୍ୟ ଧରା ଦେବକୀର। ସଖା ହୋ, କେନ୍ତା ହେଇଛେ ଜାନିଛ? ଧୈର୍ଯ୍ୟ ଧରା ଦେବକୀର, ଦେବକୀ ମା କେତେ ଧୈର୍ଯ୍ୟ ଧରିଥିଲା। କେନ୍ତା ହେଇଛେ? ଓହୋ, କେଡ଼େ ଧୈର୍ଯ୍ୟ ଦେଖ ସେ ଦେବକୀର, ମତେ ଧରିଲା ପଡ଼ି ତା ଗର୍ଭର। ଛଅ ଛଅ ପୁତ୍ର ଜନମ କରି, ଥରେ ନ ପାରିଲା ସେ କୂଳେ ଧରି। ଛଅ ଛଅ ପୁତ୍ର ଜନମ କରି, ଥରେ ନ ପାରିଲା ସେ କୂଳେ ଧରି। ସଖା, ମନ୍ ତନ୍ ଟିକେ ଇଆଡ଼େ ସିଆଡ଼େ ନାଇଁ ଦିଅ। ଛଅ ଛଅ ପୁତ୍ର କଂସ ତାର ଦର୍ପଣ ଶିଳାରେ କଚଡ଼େଇକରି ମାରିଥିଲେ। କିଏ କିଏ ସେଟା? ଷୋଡ଼ ଭାଇଙ୍କର ନାମକୁ ଶୁଣ, ବିକ୍ରମୀ ବିଚିତ୍ର ବିଳାର ସନ, ବୀର ବାହୁ ବୀର ବୈନେତ୍ର ପୂର୍ଣ୍ଣ। ୟାଙ୍କୁ କଚାଡ଼ି ମାରିଲା କଂସ ଦାରୁଣ ଯାମ। ହେମି ଶ୍ରୀ ରାମକୃଷ୍ଣ ଦେବକୀଙ୍କର ଅଷ୍ଟପୁତ୍ର ଯେ ହେଲୁ। ଓହୋ, ହରିବଂଶରେ ପ୍ରମାଣ ସୁଜନ, ହରିବଂଶରେ ପ୍ରମାଣ। ହରିବଂଶରେ ପ୍ରମାଣ ସୁଜନ, ହରିବଂଶରେ ପ୍ରମାଣ। ସଖା ହୋ, ଛଅ ଛଅ ପୁତ୍ର ଜନମ କରି, ଥରେ ନ ପାରିଲା ସେ କୂଳେ ଧରି। ଯେତେବେଳେ ବନ୍ଦୀଶାଳରେ ବନ୍ଦୀ କରିଦେଲା କଂସ ଦାରୁଣ, ଯେତେବେଳେ ବି ଜନ୍ମ ହୁଏ, ପ୍ରହରୀକୁ ଡକେଇ ଆଣିକିରି ସେ ଦର୍ପଣ ଶିଳାରେ କଚାଡ଼ିକିରି ମାରିଦିଏ। ହଁ। ଯେ କେନ୍ ମା ସହେବା, ଜନ୍ମ କରତେ କରତେ ନଉଛେ, ଆର୍ ସେ ଦର୍ପଣ ଶିଳାରେ କଚଡ଼େଇକିରି ମାରି ଦଉଛେ। ହଁ, ହେନ୍ତା ନାଇଁ ରେ ବାବୁ। ଯେ ମୁଁ ବଇଲି, ଆମେ ଭଗବାନ କହିଲୁ କାଁ ବଇଲୁ? ମୁଁ ବଇଲି ମା ତୋ ଗର୍ଭେ ରଖତ, ମୁଁ ହେବି ତୋର କୁମର। ହେଁ? ମା ଗୋ, ଯେନ୍ କଂସ ଦାରୁଣ ତୋତେ ଏତେ କଷ୍ଟ ଦଉଛେ, ତାହାକେ ମାରବାର୍ ଲାଗି ତମନେ ମୁଇଁ ଜନ୍ମ ହେମି। କାଁ ବଇଲୁ, କାଁ ବଇଲୁ? ଯେନ୍ କଂସ ଦାରୁଣ ଏକେ ଦୁଃଖ ଯନ୍ତ୍ରଣା ଦଉଛେ, ତୋର ଗର୍ଭରୁ ମୁଇଁ ଜନ୍ମ ହେବି, ଆର୍ ତାହାକେ ମୁଇଁ ମାରମି ଗୋ ମା, ତୋର ଗର୍ଭରେ ମତେ ସ୍ଥାନ ଟିକେ ଦେ। ଓ ମାଇ ଗଡ୍। ହେଲେ ସେ ଦେବକୀ କାଁ ବଏଲା? କାଁ ବଏଲା? ହେଁ? କାଁ ବଏଲା? କାଁ ବଏଲା ଜାନିଛୁ? ଏଡ଼େ ବଡ଼ ତୋର ବିଶ୍ୱରୂପ ଗର୍ଭେ ରଖିବାକୁ ନାହିଁ ମୋ ସଖ୍ୟ। ମୁଁ ବଇଲି ମା ତ ଛାଡ଼ୁ ମନୁ ଭୟ, ମୋହଠାରେ ବାରେ ହୋ ସଦୟ ଗୋ। ହେଁ? ହୋଏ, ହୋଏ। ଦେଖ, ସେ ଭାବ ଶଙ୍ଖ ଚକ୍ର ଭାବଗ୍ରାହୀ। ହଁ, ମତେ ମାଗୋ, ତମରି ଗର୍ଭରେ ମତେ ଟିକେ ସ୍ଥାନ ଦିଅ ବୋଇଲେ। ତେଣୁକରି ଯେତେବେଳେ ଏଇ କଥାଟା କହିଦେଲି, ତହୁଁ ଦେବକୀ ହୋଇଲେ ସମ୍ମତ, ଘୋର ଘନମୟ ଅନ୍ଧକାର ତ। ଦେବକୀ ପୁରେ ବସୁଦେବ ମିଳିଲେ, ଆନନ୍ଦେ ବେନି ସୁଖେ କେଳି କଲେ ଯେ ମନ୍ତେ ମାୟା ରଚିଲି। ସଖା ହୋ, ଜ୍ୟୋତି ସ୍ୱରୂପରେ ପିତା ବ୍ରହ୍ମେ ଯାଇ, ଆଜ୍ଞା, ଜ୍ୟୋତି ସ୍ୱରୂପେ ପିତା ବ୍ରହ୍ମେ ଯାଇ, ସୁଜ୍ଞ ଜନ ମୁଇଁ ତ ଦେବକୀ ଗର୍ଭେ ରହିଲି। ସୁଜ୍ଞ ଜନ, ସୁଜ୍ଞ ଜନ ମୁଇଁ ତ ଦେବକୀ ଗର୍ଭେ ରହିଲି। ସଖା ହୋ, ଛଅ ଛଅ ପୁତ୍ର ଜନମ କରି ଥରେ ନ ପାରିଲା ସେ ଗର୍ଭେ ଧରି। ମୁଁ ବୋଇଲି ମା ତ ତୋ ଗର୍ଭେର ଗତ ହେବି ମୁଁ ତୋର କୁମର। ତାପରେ ଦେବକୀ ସମ୍ମତ କଲେ। ତାପରେ କାଁ ହେଲା? ହାଁ? ଓହୋ, ତା ପରି ଜନନୀ ମୁଇଁ ପାଇବି କାହିଁ, ମୋହ ପରି ପୁତ୍ର ସେହି ନ ପାଇ। ତା ପରି ଜନନୀ ମୁଇଁ ପାଇବି କାହିଁ, ମୋହ ପରି ପୁତ୍ର ସେହି ନ ପାଇ। ତା ପରି ଜନନୀ ମୁଇଁ ପାଇବି କାହିଁ, ମୋହ ପରି ପୁତ୍ର ପାଇବି କାହିଁ। ସେ ମାତାର ତଳେ ଶରଣ ପଶୁଛି, ସେ ମାତାର କୋଳେ ମୁଇଁ ଶରଣ ପଶୁଛି। ଏ ଭାବନା ବିପିନର ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ଇହାଦେ ଆମର ଗୁରୁ ବାଟରେ ମା। ହାଁ? ଆମର ଗୁରୁ। ହଁ, ହଁ। ଯେନ୍ଟା କି ପଶ୍ଚିମ ଓଡ଼ିଶାରେ ହଏ। ଚାନ୍ଦମୁଡ଼ିଆ। ହଁ, ହଁ। ମକ୍ସିରା ବୁଢ଼ା। ହଏ, ହଏ। ସେ ବି ମୋ ସାଙ୍ଗେ ଥିଲା। ହଁ, ହଁ। ଯେତେବେଳେ ଆମର ସମାଜରେ ଥିଲୁ। ହଁ, ହଁ। ଆଜ୍ଞା ବିପିନ ବି ଜାଣିଛନ୍। ସେ ବେତରି। ହଁ, ହଁ। ଓହୋ, ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲି। ଆର୍ ଦୋହିଲା ଅନଙ୍ଗନ ପାରେ ରହି, ଦୋହିଲା ଅନଙ୍ଗନ ପାରେ ରହି। ଆର୍ କି ଉପାୟ ଏବେ କରିବି ମୁଇଁ ଯେ କାହାକୁ କହେବି ଯାଏ। ବାବୁରେ କେ ହୋଇବ ସଖା ଆଣିବ ରାଧିକା ନାରାୟଣ ନାରାୟଣ ହୋ। ଓହୋ, କେ ହୋଇବ ସଖା ଆଣିବ ରାଧିକା ନାରାୟଣ ନାରାୟଣ ହୋ। ହରି ମନ୍ତ ମନେ ବିଚାରି ନାରାୟଣ ହୋ। ସଖା ହୋ, ଆଜି କେନ୍ତା ହେଇଛି ଜାନିଛ? ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପକାନ୍ତି ନେତ୍ରେ ଦେଖିଲି। ହେଁ? ସେତେବେଲୁ ମତେ ଆର୍ ଭଲ୍ ନାଇଁ ଲାଗବାର୍। କେନ୍ତା ଲାଗୁଛେ? କେନ୍ତା ହେଇଛି ଜାନିଛ? ହେଁ, ହେଁ। ଆରେ ଧନକେ ମୋର୍ ମନର୍ କଥା କିଏ କହେବା? ଏ ମୋର୍ ରାନୀକେ ରେ ମନର୍ କଥା ଆରେ କିଏ କହେବା? ଏ ଧନକେ ମୋର୍ ମନର୍ କଥା କିଏ କହେବା? ରାନୀକେ ମୋର୍ ମନର୍ କଥା କିଏ କହେବା? କାର୍ ସତେ ଉଷ କଷା ଲୋହେବା, ଲୋହେବା, ଲୋହେବା। ମୁଇଁ ଯେନ୍ ପାଗଲ ବୋଝା ହେଇ ବୁଲୁଛେଁ ଦିନାଦୁ, କିଏ ଆନି ଭେଟ୍ କରାବା? ହରେ ବେଟା। ହଁ, ହଁ। ତୋର ତ ଗୁରସ୍ତିଆ ଦାନ୍ ନି ହେବ, ତେ ଲଭ୍ କରି ବସଲୁ ନା। ହେନ୍ତା ନାଇଁ ସେ। ଆଜ୍ ତ ମତେ କୁକୁର ଗୁଟେ ବି ଲାଇନ୍ ନାଇଁ ମାରବା। ହେନ୍ତା କାଁ? ହଏ। ଯେ କାର୍ ଉଷ କଷା ଲୋହେବା, ରାନୀକେ କେ ଆନି ଭେଟ୍ କରାବା? ମନର୍ କଥା ଯାଇ କିଏ କହେବା? ଇ ଦୁଃଖର୍ କଥା ଯାଇ କିଏ କହେବା? କାର୍ ଉଷ କଷା ଲୋହେବା? ସଖା ହୋ, ମୁଇଁ କେନ୍ତା କରି ପାଇମି ଗୁଲେଇ, ରାନୀକେ କେ ଆନି ଭେଟ୍ କରବା? ମୁଇଁ କେନ୍ତା କରି ସତେ ପାଇମି, ରାନୀକେ କେ ଆନି ଭେଟ୍ କରବା? ବେୱଫା, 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 ମୁଇଁ ବେୱଫା। ବେୱଫା, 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 ବେୱଫା। ସଖୀର୍ ମେଲେ ଧନ ଯାଉଥିଲା ଚାଲି ଯମୁନାକେ ସତେ ଗାଧି। ସଖା ହୋ। କେନ୍ ଗାଧେଇଥିଲା? ଯମୁନାକେ ଗାଧେଇ ଯାଉଥିଲେ। ହରେ ବେଟା। ହଁ। ଯେତେବେଳେ ଦେଖିଲୁ, ହଁ। ଫୋନ ନମ୍ବରକେ ଦେଇ ଦେଇଥିତୁ। ହଁ, ହଁ। ଆଉ ମୋବାଇଲ ନମ୍ବରକେ ଆନି ପଲେଇଥିତୁ। ହେନ୍ତା ହେଟା ନାଇଁ ଚଲୁଥାଏ। ହଁ, ହଁ। ସଖୀର୍ ମେଲେ ଧନ ଯାଉଥିଲା ରେ ଯମୁନାକେ ଗାଧି। ଡେବିରି ହାତେ ତାର୍ ଜୁଡ଼ା ଗରିଗା, ଭୁଜିନି ହାତେ ତେଲ୍ ହଲଦି। ସେତେବେଲୁ ସତେ ଏମି ଦେଖି ଦେଇଛେ, ନେଇ ପାରୁଛେ ରେ ଭୁଲି। ଯେତେ ମୁଇଁ ସତେ ଖୁଜୁଛେ ଗପରେ କେନ୍ ଗାର୍ କେନ୍ ଖୁଲି। ହେତ୍କି ବେଲୁ ମୁଇଁ ଖୁଜୁଛେ ମନେ ମନେ ବି। ହରେ ବେଟା। ହଁ, ହଁ। କଥାରେ କହେସନ୍। କାଁ ବୋଲସନ୍? ଦେବ ମାୟା। ହଁ। ଇନ୍ଦ୍ର ମାୟା। ହଁ, ହଁ। ନାରୀ ମାୟା। ହଁ, ହଁ। ଇଟା ବଡ଼ ବଡ଼ ମାୟା ରେ ବେଟା। ହେନ୍ତା କାଁ? ତୋର ତ ଗୁରସ୍ତିଆ ଦାନ୍ ନି ତ ଲଭ୍ ହେଇଗଲା ନା। ହଁ, ହଁ। ତୁଇ ଯେନ୍ତା ହଉଛୁ କି ନି ରାଧା ଲାଗି। ହଁ। ମୁଇଁ ବି ସେ ବାଣୀ ଲାଗି ପୁରା କୁକୁର ଭଳିଆ ହେଇଗଲା ନା। ହେନ୍ତା କାଁ? ହଏ। ଯିଏ ଆନି ଦେତା ଯାହା ବେଲେ ନେତା, ଯିଏ ଆନି ଦେତା ଯାହା ବେଲେ ନେତା, ମୁଇଁ ତ ତାର୍ ଲାଗି ସବୁ ଫିକା। ତୁଇ ନାଇଁ ବଚୁ ନ। ନାଇଁ ବଚେ। ତୁଇ 500 ପିଆ, ସର୍ବନାଶ ହେଇଯା। ହେନ୍ତା କାଁ? ଏ ଧନ ମାଲିକେ, ମୋର୍ ମନର୍ କଥା ରେ କିଏ ଯାଇ କହେବା? ମୋର୍ ମନର୍ ରାନୀକେ ମନର୍ କଥା ରେ କିଏ ଯାଇ କହେବା? ଓ ହୋ ହୋ, ଲା ଲା ଲା, ଲେ ରେ ଲେ। କରି ମୋର୍ ମନର୍ କଥା କହେବା? ମୋର୍ ମନର୍ ରାନୀକେ କିଏ ଯାଇ କରି ମୋର୍ ଦୁଃଖର୍ କଥା କହେବା? ଇନ ଗୁଟେ ବୁଢ଼ାର ପେଟ୍‌ନ ମା ଆମର ଚାନ୍ଦ ମୁଡ଼ିଆ। ହେନ୍ତା କାଁ? ଏ ଆମର ଗୁରୁ। ହଁ, ହଁ। ହେନ୍ତା କାଁ? ସଖା ହୋ, ହେତେ ବେଲୁ ଆର୍ ମୋର୍ ମନ୍ ଠିକ୍ ନିନ। କେନ୍ତା ଲାଗୁଛେ? କେନ୍ତା କର୍ମା ବୋଲଛେ, ମତେ ସେଟା ଲାଗି ଯାଉଛେ। ତୁତିକେ ଡାକମା। ହଁ, ହଁ। ହଏ। ହଏ, ତୁତି ଡାକ। ହଁ, ହଁ। କାଁ ବଇଲ? ତୁତି ନେ ସବୁ ମେଡିସିନ ଅଛେ। ହେନ୍ତା କାଁ? କେନ୍ତା ହେଇ ଜାନିଛ? ହଁ। ଝର୍ ଝର୍ ଯାଉଛେ ଝରି ମୋର୍ ଆଖିରୁ ସତରେ, ଧନ ଲାଗି କେତେ ଝରଣା। ଆଚ୍ଛା ରେ ଆମର ପୋଲା ପିଟୁ। ହଏ, ହଏ। ଝର୍ ଝର୍ ଯାଉଛେ ଝରି ମୋର୍ ଆଖି ଦୁହିରୁ ରେ, ଧନ ଲାଗି କେ ଝରଣା। ଯିଏ ଆନିକେ ଦେବା ମୋର୍ ମନ ବୁଝବା, ଯିଏ ଆନିକେ ଦେବା ଏ ମୋର୍ ମନ ବୁଝବା, ତାର୍ ଠାନେ ମୁଇଁ ହେମି ଗହନା। ପହ୍ଲା ପିଟି କଲେ ବି ଆଜିକାଲି ପହ୍ଲା ପିଟି ଯିମି। ହେଲେ ବି ସେ ମୋର୍ ଧନକେ ପାଇଲେ ଯାଇ। ହେଁ? ହଁ, ହଁ। ସଖା ହୋ, ଝର୍ ଝର୍ ଯାଉଛେ ଝରି ମୋର୍ ଆଖିରୁ ସତରେ ଦୁଇ ଟୁପା ଝରନା। ଯିଏ ଆନିଦେ ତମର ଗେହ୍ଲେଇ ରାନୀକେ ରହେତି ତାନେ ଗହନା। ଯେନ୍ଟା ନେତା ମୁଇଁ ଦେତି, ଯେନ୍ଟା ନେତା ମୁଇଁ ଦେତି, ଜାଣା ବଏଲେ ମାନତି, ଜାଣା ବଏଲେ ମାନତି, ଆର୍ କିଛି ନାଇଁ କରତି ଉନା। ବାବୁରେ ଟୁନା, ଏ ଝର୍ ଝର୍ ଯାଉଛେ ଝରି ମୋର୍ ଆଖିରୁ ସତରେ, ଦୁଇ ଟୁପା କାଏଁ ଝରନା। ଝର୍ ଝର୍ ଯାଉଛେ ଝରି ମୋର୍ ଆଖିରୁ ସତରେ, ଦୁଇ ଟୁପା କାଏଁ ଝରନା। ସଖା ହୋ, କେନ୍ତା କର୍ମା? ଦୁତିକେ? ହେନ୍ତା କାଁ? ଦୁତିକେ ଡାକଲେ ଆମର କାମ ହେବା ତ? ହଁ? ଆମର ସେ ଉର୍କୁଲା, ଉର୍କୁଲା ନାଇଁ, ଉର୍ମିଲା ଦୁତି ଡାକମା। ହେନ୍ତା କାଁ? ଧନୁ ମାଲିକେ ମୋର୍ ଦେଖଲା ଦିନୁ ଏ ମୋର୍ ମନେ ଶୀତ ନା ବନା ରେ ସୁନା। ଏ ମୋର୍ ରାନୀ, ଏ ମୋର୍ ଧନ, ଏ ଆସ ଗୋ ମୋର୍ ଦୂତୀ ନବୀନା। ଆଚ୍ଛା ରେ ମୋର୍ ସିଙ୍ଗଡ଼ା ଭଟକୁ। ହେନ୍ତା କାଁ? ଧନ ମାଲିକ ମୋରେ ଦେଖଲା ଦିନୁ, ସଖା ହୋ। ଏ ମୋରେ ଲିପଷ୍ଟିକ ମାଖିକେ ଦେଖଲା ବେଲୁ। ଆରେ ଗୁଲଗୁଲା। ଏ ମୋର୍ ମନ୍ ହେସି ତନା ବନା ରେ ସୁନା। ଏ ମୋର୍ ରାନୀ, ଏ ମୋର୍ ଧନ, ଏ ଆସ ଗୋ ମୋର୍ ଦୂତୀ ନବୀନା। ଦୂତୀ ନାଇଁ ନ। ନାଇଁ ନ। ଦୂତୀ ତାମିଲନାଡୁ। ହେନ୍ତା କାଁ? ଯାଇଥିବା ତାମିଲନାଡୁ। ହଁ, ହଁ। ଛୁଆ ପିଲା ବାବା ବାହାର ଆଡୁ। ଯାଇଥିବା ହାଇଦ୍ରାବାଦ, ତାର କୁଟୁମ ହେବେ ବର୍ବାଦ। ହେନ୍ତା କାଁ? ହଏ। ସଖା, ଏ ଧନ ମାଲିକ ମୁଇଁ ଦେଖିଲା ବେଲୁ, ଧନ ମାଲିକ ରେ ଦେଖିଲା ବେଲୁ, ଏ ମୋର୍ ମନ୍, ଏ ମୋର୍ ମନ୍, ଏ ମୋର୍ ମନ୍ ଶୀତଲା ବନା ରେ ସୁନା। ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା। ଆସ ଗୋ ମୋର୍ ଦୂତୀ ନବୀନା। ସଖା ହୋ, କେନ୍ତା କର୍ମା ବୋଲଛେଁ? ଯିମା। ହାଁ? ଦୂତୀ ଆସବେ କି ନାଇଁ ବୋଲଛେଁ? ଆସବେ। ହାଁ? ଆସବେ। ଆସବେ ତ? କେନ୍ତା ବତଲେ? ଏ ବା ଗୁଲଗୁଲା ସୁଝେଟା। ହାଁ? ଗୁଲଗୁଲା ସୁଝେ। ହେନ୍ତି କରି ଡାକଲେ ହେଲେ ଆଇବେ ନାଇଁ କେଁ? ହାଁ? ଚାଲ। ହଏ, ହଏ। ହେ ମୋର୍ ଆସ ରେ, ଏ ଆସ ମୋର୍ ଦୂତୀ ନବୀନା। ଏ ଆସ ଗୋ, ଏ ଆସ ମୋର୍ ଦୂତୀ ନବୀନା। ଆସ ରେ କୁକୁଡ଼ା ଚୋର୍। ମୁଇଁ ତ ଡାକୁଛେଁ ନନ୍ଦର କାହ୍ନା, ଡାକୁଛେଁ ନନ୍ଦର କାହ୍ନା। ଆସ, ଆସ, ଆସ ଗୋ। ଏ ଆସ ମୋର୍ ଦୂତୀ ନବୀନା। ଏ, ବନେ କାନ। ହାଁ? ତୋର ନାକ ପୁଛି ଦେ ଟିକେ। ପୁଛି ଦେ ରେ ବାବୁ। ହଏ, ହଏ। ସଖା, ଏ ଆସ ଗୋ। ଆସ ଗୋ, ଆସ। ଆସ ମୋର୍ ଦୂତୀ ନବୀନା। ମୁଇଁ ଡାକୁଛେଁ ନନ୍ଦର କାହ୍ନା, ଡାକୁଛେଁ ନନ୍ଦର କାହ୍ନା। ମୁଇଁ ତ ଡାକୁଛେଁ ନନ୍ଦର କାହ୍ନା, ଡାକୁଛେଁ ନନ୍ଦର କାହ୍ନା। ଆସ ଗୋ, ଆସ ଗୋ, ଆସ ମୋର୍ ଦୂତୀ ନବୀନା। ଆଗୋ ଚାରୁହାସୀ ଚନ୍ଦ୍ରାନନା। ଆସ ଗୋ ଚାରୁ ଚନ୍ଦ୍ରମା ରେ, ଆସ ଗୋ ଚାରୁ ଚନ୍ଦ୍ରମା। ଏ ବାପା। ହଁ। ଯେ ଲଭ୍ କରସି ସେ ଜାନସି। ହଁ, ହଁ। କାଁଟା ଖସରି ପାଲି। ହଁ। ସମୟ ବେଲା ଦେସନ୍ ଠେଲି। ହଁ, ହଁ। ଯେ ଲଭ୍ କରସି ଜାନେ, ଆଜ୍ ତ ମତେ କୁକୁର ଗୁଟେ ବି ଲେନ୍ ନାଇଁ ମାରବାର। ହେନ୍ତା କାଁ? ହଏ, ହଏ। ସଖା। ତୁଇ ଯେନ୍ତା ରସାଲେ ହେନ୍ତା ହଉଛୁ। ହଁ, ହଁ। ମୁଇଁ ବି ବାଣୀ ଲାଗିକିନି ପୁରା ପାଗଲ। ହେନ୍ତା କାଁ? ହଏ, ହଏ। ଆଗୋ ଆସ ଗୋ ମୁର୍କିଆ ହେ ନା। ଏ ଆସ ଗୋ ଚାରୁ ଚନ୍ଦ୍ରମା ରେ, ଏ ଆସ ଗୋ ଚାରୁ ଚନ୍ଦ୍ରମା। ଆଗୋ ଅନଙ୍ଗ ଦହୁଚି ସିନା, ଅନଙ୍ଗ ଦହୁଚି ସିନା, ଆସ, ଆସ, ଆସ ଗୋ, ଆସ ଗୋ ଦୂତୀ ନବୀନା। ସଖା ହୋ, ଆଗୋ ଉଡ଼ି ଯାଏ ଏ ପ୍ରାଣ ପକ୍ଷୀ, ସଖା ହୋ, ଓହୋ, ଉଡ଼ି ଯାଏ ପ୍ରାଣ ପକ୍ଷୀ। ଓ ମାଇ ଗଡ୍! ଛିଡ଼ିଲା ମୋର୍ ତଲ୍ ଖଟ୍। ଯାହା କରିଛେ ଶ୍ରୀମତୀ ଗୋ, ଯାହା କରିଛେ ଶ୍ରୀମତୀ। କଥାରେ କହେସନ୍। ହଁ। ବୁଢ଼ା ଲୋକ୍। ହଁ, ହଁ। ପିଲା ଲୋକ୍ କିନି। ହଁ। ବୁଢ଼ା ହନୁମାନ କେ ଦେଖିଲେ ବି ସେ ଦେବୀ ଦେଖା ବି ଲାଗ୍ସି। ହଁ, ହଁ। ସଖା, ଓହୋ, ଉଡ଼ି ଯାଏ ପ୍ରାଣ ପକ୍ଷୀ। ଯାହା କରିଲା ଶ୍ରୀମତୀ ରେ ଆଜି, ଯାହା କରିଛେ ଶ୍ରୀମତୀ। ରାତି ଦିନ ଚିନ୍ତା କରି ସମୀର କରେ ଭାବନା। ରାତି ଦିନ ଚିନ୍ତା କରି ସମୀର କରେ ଭାବନା। ଆସ, ଆସ, ଆସ ଗୋ, ଆସ ଗୋ ଦୂତୀ ନବୀନା। ଓହୋ, ଆସ ଗୋ ଗୋପର ଲମ୍ପଟି ଦୂତୀ, ଜାଣୁ ନା କି ଯନ୍ତ୍ର ମନ୍ତ୍ର କଥାଟି। ଆସ ଗୋ ଗୋପର ଲମ୍ପଟି ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ସ୍ୱର୍ଗ ଭଲ ମନ୍ଦ ତାହାକୁ ଜଣା, ଗୋପପୁର ବାର୍ତ୍ତା ତୁମକୁ ଜଣା ଗୋ। ଆସ, ଆସ ଲୋ ନବୀନା। ଆଗୋ ତୁଇ ନା ଆସିଲେ ଧନ ନା ରହେ ପରାଣ ସଜନୀ ଗୋ ସଜନୀ। ମତେ ଅନଙ୍ଗ ଦହୁଚି ସିନା, ମତେ ଅନଙ୍ଗ ଘାରୁଚି ସିନା ଗୋ ସଜନୀ। ଦୂତୀ ଗୋ। ମତେ ଦୂତୀ ବଲସି। ତମକୁ ଦୂତୀ ନାଇଁ କହବା? ତମେ ଯେନେ ବି ଅଛ ମୋର୍ ଧନ, ଜଲଦି କରି ଆସ ଗୋ, ନା ହେଲେ ମୋର୍ ମତେ କେନ୍ତା କେନ୍ତା ଲାଗି ଯାଉଛେ। ମୁଇଁ ମଝା ନଦୀରେ ଭାସି ଯାଉଛେ ମୋର ସୁନା। ଆଗୋ ଦୂତୀ, ତୁମେ ଯେନ୍ ଜାଗାରେ ବି ଅଛ ମୋର ସୁନା, ଜଲଦି କରି ଆସ ଗୋ, ଜଲଦି କରି ଆସ। ପିଲା ସବୁବେଳେ ରାତି ରାତି ବାତି କରୁଛେ। ହଁ, ହଁ, ସଖା ହୋ, ଆଇଲେ କହିଦେବ, ବାବୁ ଡାକୁଥିଲେ ବଲବ। ହଏ, ହଏ। ହଁ, ହଁ।